ଆଏଜ୍ ଆମେ ଆସିଛୁ ସାନ ଘାଗରା, ଯେନ୍ଟା କି କେନ୍ଦୁଝର ଡିଷ୍ଟ୍ରିକ୍ଟରେ ଅଛେ। ଆମେ ଯାଉଥିନୁ ତାରିଣୀ, ତ ରୋଡ ସାଇଡରେ ପଡ଼ି ଯାଏସି ଇ ଜାଗାଟା। ତ ଆମେ ଭାବଲୁ ଆସିଛୁ ଯେହେତୁ, ଯାଉଁ ଟିକେ ବୁଲାବୁଲି କରିକି ପଲାମା, ଆଉ କେବେ ଆସି ପାରମା ନାଇଁ ପାରମା ବୋଲିକରି। ଆଉ ଇ ଜାଗା ବିଷୟରେ ଆଗରୁ ବହୁତ ଶୁନିଛୁ, ଭାବଲୁ ଯାଉଁ, ଆସିଛୁ ଯେହେତୁ। ଭିତରକେ ଢୁକଲା ବେଲେ ଟିକେ ସୁନସାନ ଲାଗଲା, କାଣା କି 3:30-4 ବଜିଥିଲା, ବେଶୀ ଲୋକ୍ ବି ନାଇଁ, ଭିଡ଼ ନାଇଁ ହୋଇଥାଏ। ଇଟା ଆମେ ଟିକେଟ କାଟିକି ଗାଡ଼ି ପାର୍କ କରବାରକେ ଭିତରକେ ଯାଉଛୁ। ଗାଡ଼ି ପାର୍କ କରିକି ଆମେ ଯେତେବେଲେ ଦେଖି ଦେସୁଁ, ଲୋକମାନେ ବହୁତ କମ୍, ବିଲକୁଲ ଦିଶବାର ବି ନାଇଁ। ଆମେ ଭାବଲୁ ଯେ ଇଟା କେନ୍ ଜାଗାକେ ଢୁକି ଗଲୁ ବୋଲି। ଫେର୍ ଟିକେ ଆଗକେ ପଲେଇ ଆସୁଁ, ଦେଖସୁଁ ଲୋକମାନେ ଟିକେ ଚହଲ ମହଲ କରୁସନ୍, ଭାବଲୁ ଆଗାଡ଼େ ଭିଡ଼ ଥିବେ କାଁ ବୋଲିକରି। ଆଗାଡ଼େ ଭୁଜନି ଫାଲେ ଦେଖସୁଁ ଯେ ଗଖେଟେ ବନ୍ଦ ଅଛେ, ଆଉ ସେ ବନ୍ଧରେ ଲୋକମାନେ ଦିଶୁଛନ୍ ଦୁଇ ଚାରଟା, କାଣା କି ସେନେ ବୋଟିଂ ଚାଲିଥିସି। ଇ ବନ୍ଧ ଭିତରେ ବି ବେଶୀ ଲୋକ୍ ନାଇଁ ଥିସନ୍, ଗୁଟା ଆଠେ ଖାଲି ଦିଶୁଥିସନ୍। ଇ 3 ବଜେ ଖରା ଥି କିଏ ଆସବା କହ? ଲେକିନ୍ ଇ ଦୁହି ଯୁଡ଼ିକୁ ଖରା ତରା କିଛି ଜଣା ନା ପଡ଼ବାର୍, ଇମାନେ ମନ ଧ୍ୟାନ ଦେଇକରି ବୋଟିଂ କରୁଛନ୍। ଆଉ ମଝି ବନ୍ଧ ଭିତରେ ଭୋଲେ ବାବା ଅଛନ୍। ଏଇଟା ଦେଖୁନ୍, କେତେ ଲୋକ୍ ଦେଖୁନ୍, ବହୁତ କମ୍ ଲୋକ୍ ଅଛନ୍। ଏଇଟା ଗୁଟେ ଯୁଡ଼ି ଆସିଗଲେ, ଏଇଟା ଆମର ପଛଆଡ଼େ ଆଗରୁ ଆସିକରି ଥିଲେ ମାନେ। ଲେକିନ୍ ଆମେ ଗୁଟେ ଜିନିଷ୍ ନୋଟିସ୍ କଲୁ ଯେ ଇନେ ବେଶୀ ପିଲା ଲୋକ୍ ଏନ୍ତା କିଛି ନାଇଁ, ବେଶୀ ଲେଡିଜ୍, ଟୁକେଲ୍ ବି ବହୁତ କମ୍ ଥିଲେ, ବୁଢ଼ୀ ବୁଢ଼ା ବେଶୀ ଥିଲେ, ଲେଡିଜ୍ କିନ୍ତୁ ବହୁତ ଜୋର ଥିଲେ। ଏଇଟା ଦେଖୁନ୍, ଗାଡ଼ି ଘୋଡ଼ା ଯାଉଛେ। ଏଇଟା ଆକ୍ଚୁଆଲି ମେନ୍ NH ର ସାଇଡରେ ହିଁ ଅଛେ ଏଇ ପାର୍କଟା, ସାନ ଘାଗରା। ଇଟା ଆମର ହଉଛେ ଗ୍ରୁପର ଏଲିଆନ ଉଷଦ ବେଡ଼ା ଏ। ପୁରା ଫୁଲ ଇଏ ମଜା ମସ୍ତି, ଆମର ଡ୍ରାଇଭର ବି ଏ। ବୁଲି ଯିମି ବୋଲି ଏତେ ଉଷଦ ଥିଲା ଯେ ଶଲା ପ୍ୟାଣ୍ଟ ସାର୍ଟ ବି ଭୁଲିଗଲା ପିନ୍ଧବାର୍ କେ। ଆଉ ସେ ପ୍ୟାଣ୍ଟ ବି ଆନି ନାଇଁ, ହାଫ ପ୍ୟାଣ୍ଟ ଥି ବୁଲିଛେ। ଦେଖୁଛନ୍, ଫୁଲ ଏନ୍ଜୟମେଣ୍ଟ କରୁଛେ। Hey, Pandu, what is this? What are you doing? This is घास। घास? Oh man. पूरा कोंटा कोंटा घास। ओके। मस्त लगता है। ओके। पूरा एक्यूप्रेशर होता है। ओके। हर जगह एक्यूप्रेशर होता है। ଓକେ ବା। ଭିତରୁ ବୁଲାବୁଲି କରିକି ବାହାରକେ ଟିକେ ବାହାରି ଆସୁଁ, କାଣା କାଣା ଟିକେ ଖାଏମୁ ବୋଲିକରି। ଦୂରୁ ଦେଖସୁଁ ଯେ ଷ୍ଟଲ୍ ଗୁଡ଼ାକ ଲାଗିଛେ ଆଉ କାଣା ଲାଲ୍ ଲାଲ୍ ଦିଶୁଛେ। ପାସ୍କେ ଆସିକରି ଦେଖସୁଁ ଯେ ଖାଲି ତରଭୁଜ, କାକେର, ଭେରାଇଟି ଭେରାଇଟି ଫ୍ରୁଟ୍ ସାଲାଡ୍ ଅଛେ। ଇନେ ଦେଖିଦେନୁ ତ ମନ୍ ଆଉ ନାଇଁ ଟରିଲା। ହେନ୍ତା ବି ତ ଭୁକ୍ ଟିକେ ଟିକେ ଲାଗୁଥାଏ। ଇତାର ସାଇଡରେ ଦେଖସି ଯେ ଆଚାରର ଭେରାଇଟି ଭେରାଇଟି ଅଛେ, ଆମ୍ ଆଚାର, ବୁରୋ ଆଚାର, ଲେମ୍ବୁ ଆଚାର। ଦୂରୁ ଦେଖଲି ଯେ ଇଟା କାଏଁ ଚାଖନା ବୋଲିକରି। କଣ ଟିକେ ଖାଇବା? ଭାଇ, ଏଇଟା ପ୍ଲେଟ୍ କଣ ଦେଇଛ? ଏଇଟା କେତେ? ଓହୋ, ଜବରଦସ୍ତ ଅଛି ରେ। ଉଠା, ଉଠା, ଉଠା। କେତେ ଟଙ୍କା ବୋଲି ପଚରାଲି ଯେ 50 ଟଙ୍କା ବଏଲା। ପୁରା ଶସ୍ତା ଅଛେ ଭାଇ, ଏନ୍ତା ଜିନିଷ୍ 50 ଟଙ୍କାରେ ଆଉ କେନୁ ମିଲବା କହ? ଏଟା କଣ ଭାଇ, ସବୁ ଆଚାର କି? ଭାଇ, ଆମେ 3 ଦିନ, 4 ଦିନ ଲାଗିବ ଆଉ। ସବୁ ଆଚାର ଅଛି, ଆମ୍ବୁଲ ଅଛି, ବେସର ଅଛି, ସବୁ କିଛି ଅଛି। ମୁଇଁ ଯେ ଭିଡିଓ ବନାବାରେ ଧ୍ୟାନ ଦେଲା ବେଲେ ଯେ ଇ ସଲେ ଯେ ଭର ଧର କୁଟୁଛନ୍ ସଲାକେ। ଇତାକୁ ଦେଖଲି କି ମୋର୍ ମନ୍ ତ ଟହଲା ନାଇଁ, ମୁଇଁ ବି କୁଟି ବସଲି ଏତକର। ଦୁଇ ଦନା ତ ଏକଲା ଖାଇଛେଁ, ଆଉ ଦୁଇଟା କାକେର ଖାଇଛେଁ। ଲେକିନ୍ ଆମର୍ ଡ୍ରାଇଭରକେ ତରବୁଜ, ଅମୃତମଡ଼ା ସେଉ ପସନ୍ଦ ନାଇଁ, ତାକେ ପସନ୍ଦ କାକେର। ଫଲ୍ ମୂଲ୍ ଟିକେ ଖାଇକି ଆମେ ବାହାରକେ ବାହାରଲା ବେଲକେ ଦେଖି ପକାସୁ ସେନେ ଖାଲି ଚେରି ମୁଲି ବିକା, ହଡ୍ଡା ବାହାଡା ଇ ଟାଇପର। ଆର୍ ତାର୍ ସାଙ୍ଗେ ଝୁଲୁଥିସି ନଲିରେ। ନଲି ଦେଖିଦେଲେ ଆମର୍ ଛୁଆ ବଲିଆ ବୁଦ୍ଧି ଯିବା କେଁ? ଛିଡ଼ାଲୁ ସଲାକେ ଗୁଟା ଆଠେ ପ୍ୟାକେଟ। ଇନେ ଗୁଟେ ମଉସା ବିକୁଥିସି ଆଚାର। ଆଚାର ଟେଷ୍ଟ କରାବାର୍ କେ ଆମର୍ ପିଲାମାନକୁ ଦେଲା। ଆମର୍ ପିଲାମାନେ ଗୁଟେ ଆଚାର ଟେଷ୍ଟ କରବାର୍ ଜାଗାରେ ଚାର୍ ଚାରଟା ଟେଷ୍ଟ କରିଛନ୍। କାଣା କେ ସବୁ ଫ୍ରିରେ ଟେଷ୍ଟ କରୁଥିଲା ନା ମଉସା। ଫ୍ରିରେ ମିଲଲେ ତ ମୂଷା ମରା ବି ଖାଇଦେବେ, ଫିନାଇଲ ବି ପିଇଦେବେ। ଖଟା ଖାଇବନି। ଇଟା ଆମେ ବୁଲି ବୁଲା ସାରଲୁ, ଏବେ ପଲାମୁ ଘଟଗାଁ।